ଆଜି ସକାଲର ଲାଗି ଟିକେ ଅଟା ଚକଲ ଟିକେ ବନା ହଉଛେ। ଅଟାକେ ଏବେ ଘୋଲି କରି ଚକଲ ଟିକେ ବନାମା ସକାଲର ନାସ୍ତା ଲାଗି। ଏବେ ଚିନି ଡାଲା ହଉଛେ ମିଠା ହିସାବରେ, ଯେତ୍କି ମିଠା ଦରକାର ସେ ହିସାବରେ ଚିନି ଡାଲବା। ତାର ପଛେ ଟିକେ ହାଲକା ନୁନ୍ ଡାଲମୁ। ଟିକେ ହାଲକା ନୁନ୍ ଡାଲା ହଉଛେ। ତାକେ ଘୋଲି ଦେବା ପୁରା। ଗ୍ୟାସ୍ ଥି ତାୱା ମଡ଼େଇ ସାରଲୁ ନା। ତାର ପଛେ ଏବେ ଚକଲ ବନାବାଟା ଆରମ୍ଭ କର୍ମା। ତେଲ୍ ଡାଲା ହଉଛେ ଏବେ। ପହଲା ଚକଲ ଗୁଟେ ବନା ହଉଛେ, ଦେଖମା କେନ୍ତା ବନା ହେବା ଲାଗି, ଟିକେ ଚଉଡ଼ା କରବା ଲାଗି ଟିକେ ହଲେଇ ଦେବେ ଏନ୍ତି। ତାରପରେ ଦେଖ, ଏବେ ଚକଲ ଉଲ୍ଟି ଦେମା। ପହଲା ଚକଲ ତ ରେଡି ହେଇଗଲା। ନମ୍ବରଟା ବି ଏବେ। ଆପଣକେ ବି ଚକଲ ପସନ୍ଦ ଲାଗିଲେ ଲାଇକ୍, କମେଣ୍ଟ, ସେୟାର ବି କରୁନ୍। ଆର୍ ବି ଫାଇନାଲି ବନି ବାକ ରେଡି ହେଇଗଲା ନା। ଲୋ ଫ୍ଲେମ୍ ଟିକେ ବନଉଛୁଁ, ତାୱା ଟିକେ ବହୁତ ଗରମ ଅଛି ବୋଲେ। 3 ନମ୍ବର ଷ୍ଟାର୍ଟିଂ ହେଲା। ଆମେ ପାଞ୍ଚ ଛଅ ଲୋକ ସେ ହିସାବ ବନାବୁ। ଖାଇବାର୍ ଲାଗି ବି ରେଡି ଅଛନ୍, ଯେନ୍ଟାକି ଆମର୍ ଝିଅ ଖାଇବେ। କେନ୍ତା ଲାଗୁଛେ? ବଢ଼ିଆ, ବଢ଼ିଆ ଲାଗୁଛେ।